ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ଆପଣଙ୍କର ସାମ୍ନାକେ ମୁଇଁ ଆସବାର ମାନେ ବହୁତ ଦିନ ହେଇଗଲା, ଯେନ୍ଟା କି ଆପଣମାନେ ଦେଖୁଥିବେ ଆମର ସାହୁ ଟିଭିରେ କୌଣସି ଡନ୍‌ର ଭିଡିଓ ନି ଆସବା। ଆପଣମାନେ ଚିନ୍ତା କରୁଥିବେ ଯେ ସାହୁ ଟିଭିରେ ଡନ୍‌ର ଭିଡିଓ କାଁ ହେଲେ ନି ଆସବା, ଆଉ ତାଙ୍କର କାଣା ପ୍ରୋବ୍ଲେମ୍ ହେଲା କେଁ କି ଚ୍ୟାନେଲର କାଣା ପ୍ରୋବ୍ଲେମ୍ ହେଲା କେଁ ବୋଲି ଗୋଟେ ମନୋଭାବ ଚିନ୍ତା ଥିବା। ସେଥିର ଲାଗି ମୋର ଦର୍ଶକ ଯେତ୍କି ବି ଅଡିଏନ୍ସ ଅଛନ୍, ମୁଇଁ ଜଣାବାର୍ ଲାଗି ଚାହୁଁଛେଁ। ବର୍ତ୍ତମାନ ବି ଦେଖିପାରୁଥିବେ ମୋର କମ୍ପ୍ୟୁଟରରେ ଭିଡିଓ ଅଛେ ଚାଲ, ଆଜି ଦିନ ତକ୍ ସୁଟିଂ କଲାଟା, ଯେନ୍ଟା କି ଆପଣମାନଙ୍କୁ ନି ଛାଡ଼ି। ମତେ ଗୋଟେ ବହୁତ ଖରାପ ଲାଗଲା ଡନ୍ ଯେତେବେଲେ ମୁଇଁ ସୁଟିଂ ଯାଉଥିଲି ଯେ, ଯେତେବେଲେ ଦେଖିଲେ ବି ଗୋଟେ ବିବାଦୀୟ କଥା ଡନ୍‌ରେ ସବୁବେଲେ ଗୋଟେ ନିଜକେ ନିଜେ ଯେ ଟିକେ କର ଭଲ୍ ଗାଉଛେ, ଭଲ୍ କରୁଛେ ବୋଲିକିରି ଆମେ ଯେତେବେଲେ ଚାହୁଁଛୁଁ, ଯେନ୍ ଗୁଟେ ଆର୍ଟିଷ୍ଟକେ ଆମର୍ ଅଡିଏନ୍ସ ଭଲ୍ ପାଉଛେ ଆର୍ ତାହାକେ ଯେତେବେଲେ ଆମେ ଗୁଟେ ଭଲ୍ ଆର୍ଟିଷ୍ଟଟେ ଭଲ୍ ଲାଗୁଛେ ବୋଲିକିରି ଯେତେବେଲେ ଭଲ୍ ପାର୍ଟିଟେ, ଡନ୍ ପାର୍ଟିଟେ ବୋଲିକିରି ଚିନ୍ତା କରୁଛୁଁ, ସେତେବେଲେକେ ସେ କାଣା ହଉଛେ, ସେ ପାର୍ଟିର କେତେ ଜଣ ପଲେଇ ଯାଉଛନ୍ ଗୁଟେ ଅଲଗା ଡନ୍ ପାର୍ଟିକେ। ଆଜି ଗୁଟେ ଡନ୍ ପାର୍ଟିର ନା ଦେଖିପାରୁଥିବେ ଭିଡିଓ ମାଧ୍ୟମରେ, ଯେନ୍ଟା କି ଇଟା ମାତୃଶକ୍ତିର ଭିଡିଓ। ଇତନା କୃଷ୍ଣ ପଲେଇ ଗଲେ, ଯେନ୍ଟା କି ମା ଭୁଆସନ ଦେବୀ ଡନ୍ ବନେଇଛନ୍ ଗୁଟେ ପାର୍ଟି। ଆଉ ଇତନା ଢୁଲିଆ ଆର୍ ଦୂତି ଆପଣ ଦେଖିପାରୁଥିବେ, ସେ ଅଛନ୍ ବର୍ତ୍ତମାନ ବିନ୍ଧ୍ୟବାସିନୀରେ। ତ ଏନ୍ତା ତାମାନେ ଡନ୍ ମାନକୁ ଅଡିଏନ୍ସ ଚାହୁଁଛନ୍ ଯେ ଗୁଟେ ଭଲ୍ ଡନ୍ ପାର୍ଟିଟେ ହଉ, ଭଲ୍ ଡନ୍ ଦେଖମୁ ଆମେ ବୋଲିକି ଚାହୁଁଛନ୍। କିନ୍ତୁ ଡନ୍ କଳାକାର ମାନେ ତାଙ୍କର ବି ଗୁଟେ କିଛି ପ୍ରୋବ୍ଲେମ୍ ରହୁଛେ, ଯେନ୍ଟା କି ଡନ୍‌ର ମ୍ୟାନେଜର କିମ୍ବା ଅନ୍ୟ କୌଣସି ମାନଙ୍କର ଥ୍ରୋରୁ ତ୍ରୁଟି ରହୁଛେ, ଯାର୍ ଫଳରେ ଏମାନେ ବି ନିଜେ ଭାଗ ଭାଗ ହେଇଯାଇଛନ୍। ଆରୁ ଆମେ ଏଥିରେ ଦୋଷ ଦେବାଟା କୌଣସି ଡନ୍ କଳାକାରକେ ବି ଦୋଷ ଦେଇ ନି ପାରୁ କିମ୍ବା କୌଣସି ମ୍ୟାନେଜରକେ ବି ଏଠାନେ ଦୋଷ ଦେଇ ନି ପାରୁ। ଅନେକ ଲୋକଙ୍କର ଅନେକ ମତ ଅଛେ, ଯାର୍ ଫଳରେ କି ଡନ୍ ପାର୍ଟି ମାନେ ଭାଙ୍ଗି ଯାଉଛେ। ଆଉ ଇଟା ଯେନ୍ ଭାଙ୍ଗି ଯାଉଛେ, ମତେ ଗୁଟେ ନିଜକେ ନିଜେ ଗୁଟେ ବହୁତ ଖରାପ ଲାଗଲା ଯେ ଆମେ ଯେତେବେଲେ ଦେଖୁଥିଲୁ ମାତୃଶକ୍ତି ଡନ୍, ଯଶୋବନ୍ତ ଥିଲେ, ଶେଷଦେବ ମହାନନ୍ଦ ଥିଲେ, ଗଣେଶର ଢୁଲିଆ ଥିଲେ, ଯେନ୍ଟା କି ଦୂତି ଆମର୍ ଥିଲେ, ଚରଣ ବାଣୀ ଥିଲେ, ଯେନ୍ଟାକେ ନେଇ ଗୁଟେ ବହୁତ ଗୁଟେ ମଜା ଲାଗୁଥିଲା, ଡନ୍‌କେ ହାଇଲାଇଟ୍ କରିଥିଲା। ତାର୍ ସାଙ୍ଗେ ସାଙ୍ଗେ ଆର୍ ଗୁଟେ ପାର୍ଟି ଥିଲା ବିପିନ ଜାଲ ଆଜ୍ଞାଙ୍କର ପାର୍ଟି, ଯେନ୍ ପାର୍ଟିରେ ଥିଲେ ସନାତନ ରାଧା, ସନାତନ ରଣବୀର ରାଧା ଥିଲେ, ଆଉ କୃଷ୍ଣ ଥିଲେ, ବିପିନ ଜାଲ ଆଜ୍ଞା ନିଜେ। ସେତ୍କି ବେଲକେ ବି ଅଡିଏନ୍ସ ଗୁଟେ ଚାହୁଁଥିଲେ ଯେ କଡ଼ା ଟକ୍କରର ଜଣେ ରାଧା କୃଷ୍ଣ ଅଛନ୍ ବୋଲିକିରି ସେଟା ବି ପାର୍ଟି ଭାବୁଥିଲେ, ଡନ୍ ପାର୍ଟି, ସେ ବି ଦିନେ ଅଲଗା ହେଇଗଲେ। ଏନ୍ତା ଅନେକ ଉଦାହରଣ ଦେବା ବୋଲେ ବହୁତ ପାର୍ଟି ଭାଙ୍ଗି ଯାଇଛେ, ବହୁତ ନୂଆ ନୂଆ ପାର୍ଟି ହେଇଛେ, ନୂଆ ନୂଆ ଆର୍ଟିଷ୍ଟ ମାନେ ବି ହେଇଛନ୍। ତ ମତେ ସେ ଦୃଷ୍ଟିରୁ ଟିକେ ମତେ ନିଜକେ ନିଜେ ବି ଖରାପ ଲାଗଲା ଯେ ନାଇଁ, ଆଜି ପାର୍ଟି, କାଲକେ ସେ ପାର୍ଟି, କାଲକେ ସେ ପାର୍ଟି, ଇ ଜିନିଷ ମାନେ ଦେଖିକିରି ଗୁଟେ ମତେ ଭଲ୍ ନାଇଁ ଲାଗଲା। ଯାର୍ ଫଳରେ ମୁଇଁ ଗୁଟେ ନିଷ୍ପତ୍ତି ନେଲି ଯେ ଡନ୍ ମୁଇଁ ସୁଟିଂ ନାଇଁ କରେନ ବୋଲିକିରି। ଆର୍ ତାର୍ ମଝିରେ ମୋର୍ ବି ପ୍ରୋବ୍ଲେମ୍ ଟିକେ ରହେଲା, ଦେହର ପ୍ରୋବ୍ଲେମ୍ ରହେଲା, ଯେନ୍ଟା କି ରାତିରେ ଡକ୍ଟର ମନା କଲେ ଯେ ରାତିରେ ଡନ୍ ସୁଟିଂ କରବାରଟା, ରାତିରେ ଉସିନ୍ଦ୍ରା ରହେବାରଟା ମନା କଲେ। ତ ସବୁ ଦୃଷ୍ଟିକେ ଦେଖିକିରି ମୁଇଁ ବିଚାର କଲି ଯେ ନାଇଁ, ଡନ୍ ହିଁ ମୁଇଁ ସୁଟିଂ ନାଇଁ କରେ। କୌଣସି ଲୋକକେ ଏଥିରେ ଦୋଷ ଦେବାର ନାଇଁନ ଯେ ଡନ୍ ନି ସୁଟିଂ କରବାର ଥି। କୌଣସି ଲୋକ ମତେ ବାଧା ନି ଦେଇକି, କୌଣସି ଲୋକର ପ୍ରେସରରେ ମୁଇଁ ଡନ୍ ନି ସୁଟିଂ କରବାରଟା ବନ୍ଦ ନାଇଁ କରି। ହେନ୍ତାରେ ସେ ମୁଇଁ ନିଜେ ନିଜେ ମତେ ଟିକେ ଖରାପ ବି ଲାଗଲା, ଆଉ ମୋର ବି ପ୍ରୋବ୍ଲେମ୍ ରହେଲା ସବୁଆଡୁ ଯେହେତୁ ରହେଲା, ବୋଇଲେ ମୁଇଁ ସେଥିର ଲାଗି ଡନ୍ ସୁଟିଂ କରବାଟା ବନ୍ଦ କଲି। ତ ଯେନ୍ ସବସ୍କ୍ରାଇବର ମାନେ ମୋର୍ ପାଖେ ଅଛନ୍, ସେ ଆଜ୍ଞା ମାନକୁ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଆଗକେ ମୁଇଁ ନେଇକିରି ଆସିଛେଁ, ଯେନ୍ତା କି ଆପଣ ମାନେ ଡନ୍‌ର ଅନେକ ଚ୍ୟାନେଲରେ ଦେଖିପାରୁଥିବେ। ଇହାଦେ ଯେନ୍ତା ଅମିତ କ୍ରିଏସନ୍, ପାୟଲ ଟିଭି ହେଲା, କିଷାନ ସମ୍ବଲପୁରୀ ହେଲା, ଇ ଚ୍ୟାନେଲ ମାନକୁ ଆପଣ ମାନେ ଚରିତ୍ରକେ ବହୁତ ଭଲ୍ ପାଇଛନ୍, ବହୁତ ପ୍ୟାର ଦେଇଛନ୍, ବହୁତ ବହୁତ ବଢ଼ିଆ ବଢ଼ିଆ ଚରିତ୍ରକେ ନେଇକିରି ଯେନ୍ ଛାଡୁଛନ୍। ତ ଦର୍ଶକ ବନ୍ଧୁ, ମୁଇଁ କାଁ କରୁଛେଁ, ମୁଇଁ ବିନା ଡନ୍ ସୁଟିଂ ଯାଇକିରି ଆପଣମାନଙ୍କୁ ଏନ୍ତା ବଢ଼ିଆ ବଢ଼ିଆ ପ୍ରଶ୍ନ ଉତ୍ତର ମାନେ ଖୋଜିକିରି ଆପଣମାନଙ୍କର ସାମ୍ନାକେ ଆନମି। ଆର୍ ଆପଣମାନଙ୍କୁ ଜଣାମି। ଯେନ୍ ମାନେ ଜାନବାର୍ ଲାଗି ଚାହୁଁଛନ୍, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିକି ରହୁନ୍। ଆଉ ଯେନ୍ ମାନେ ନାଇଁ ଇଟା ଗୁଟେ କାଣା ଏ ବୋଲିକିରି ଭାବୁଛନ୍, ସେମାନେ ଡଁଡ଼ ଦେଖବାର୍ ମୁଡ଼େ ଅଛନ୍, ଡଁଡ଼ ଦେଖୁନ୍। ଡଁଡ଼ ଗୁଟେ ପଶ୍ଚିମ ଓଡ଼ିଶାର ଗୁଟେ ବହୁତ ବଡ଼ ଇତିହାସ, ବହୁତ ବଡ଼ ଗୁଟେ କଳାଟେ। ତ ବହୁତ ଦିନ ପରେ ସେଥିର ଲାଗି ମୁଇଁ ଆସଲି ଆପଣଙ୍କର ପାଖକେ ଆଉ ଇ କଥା ଜଣାବାର୍ ଲାଗି। ତ ଆଜିର ଭିଡିଓ ସାଙ୍ଗେ ସାଙ୍ଗେ ଆଗକେ ଆପଣମାନଙ୍କୁ ମୁଇଁ ନିଶ୍ଚିତ ଭାବେ ଗୁଟେ ବଢ଼ିଆ ନୂଆ ଜାଗାକେ ନଉଛେଁ। ଆସନ୍ତା କାଲି ଯେନ୍ ଭିଡିଓ ଆସବା, ଆପଣମାନେ ଦେଖିବେ, ବହୁତ ବଢ଼ିଆ ଜାଗା, ବହୁତ ଧାର୍ମିକ ସ୍ଥଳକେ ନଉଛେଁ ଆପଣଙ୍କୁ, ଦେଖଉଛେଁ। ଆପଣମାନଙ୍କର ହୁଏତ ସେ ଜାଗା ବି କାମରେ ଆସିପାରେ। ନିଶ୍ଚିତ ଭାବେ ଆସନ୍ତା କାଲିର ଭିଡିଓକେ ୱେଟିଂ କରୁନ୍। ଆଉ ମୁଁ କୌଣସି ଆର୍ଟିଷ୍ଟକେ ଏଥିରେ ମୁଇଁ ଖରାପ ବୋଲିକିରି ନି କହେବାର୍ କି କୌଣସି ଲୋକକେ ଖରାପ ବୋଲି ନି କହେବାର୍। ପ୍ରଥମ ଫାର୍ଷ୍ଟ କଥା ହେଲା, ମୋର୍ ଦେହ ଖରାପ ହେଲା, ମୁଇଁ ସୁଟିଂ ଯାଇ ନି ପାରିଲି, ମୁଇଁ ମୋର୍ ସାହୁ ଟିଭିରେ ମୁଇଁ ଡଁଡ଼ ନି ଛାଡ଼ି ପାରିଲି। ଇଟା ହଉଛେ ମୁଖ୍ୟ କଥା। ଆର୍ ଇଥରର୍ ଲାଗି କିଛି ମନ ଦୁଃଖ ଉଣା କରବାର୍ ନାଇଁନ। ଆପଣମାନଙ୍କୁ ବହୁତ ବଢ଼ିଆ ବଢ଼ିଆ ପ୍ରଶ୍ନ ଉତ୍ତର, ଯେନ୍ଟା କି ଡଁଡ଼ରେ ବି ଆପଣମାନେ ନି ଶୁନିଥିବେ, ହେନ୍ତା ବଢ଼ିଆ ବଢ଼ିଆ ପ୍ରଶ୍ନର ଉତ୍ତର ମୁଇଁ ଦେବାର୍ ଲାଗି, ଉତ୍ତର ତାମାନେ ଆପଣମାନଙ୍କ ସମ୍ମୁଖୀନ କରବାର୍ ଲାଗି ଚେଷ୍ଟା କରିଛେଁ, ଯେନ୍ଟା କି ଆପଣମାନେ ଆଗକେ ସେଟା ଦେଖିପାରବେ। ବହୁତ ବଢ଼ିଆ ବଢ଼ିଆ ପ୍ରଶ୍ନ, ଆପଣ ଏନ୍ତା ବଢ଼ିଆ ବଢ଼ିଆ ପ୍ରଶ୍ନ ମାନେ ଆଉ ବଢ଼ିଆ ବଢ଼ିଆ ଆନ୍ସର ମାନେ ପାଇବେ, ଯାର୍ ଫଳରେ କି ଆମର ଶେଷ ଜିନିଷଟା, ତ ମଣିଷ ମାନଙ୍କର ଗୁଟେ ଶେଷ ଜିନିଷ ଯେନ୍ଟା ଥିସି, ସେଟାକେ ଭୁଲି ଯାଇଥିସୁଁ ଆର୍ ସବୁ ଜିନିଷ କରୁଥିସୁଁ, ଯେନ୍ଟା କି ମୁଇଁ ସର୍ଟକଟ୍ରେ କହେବାର୍ କେ ହେମି। ଆମର୍ ଜୀବନର ସତ୍ୟତା ହେଲା ମରବାରଟା ସତ୍ୟ, ନିଶ୍ଚିତ ଭାବେ ଏଇଟା ଗୁଟେ ସତ୍ୟ ମରବାରଟା। କିନ୍ତୁ ସେ ଜିନିଷକେ ଆମେ ଭୁଲି ଯାଇଥିସୁଁ ଆର୍ ଅନେକ ଅନ୍ୟାନ୍ୟ ଜିନିଷରେ ମାତିଥିସୁଁ। ଆମକୁ ଆମର୍ ମରବାରଟା କେନ୍ ଦିନେ ଆସବା, କେନ୍ ଦିନେ କେବେ ଆସବା, କିଛି ଗ୍ୟାରେଣ୍ଟି ନାଇନ। କେବେ ଲେଖା ନି ହେଇ ଯେ ମତେ 50 ବରଷ ହଉ, ଆର୍ 50 ବରଷ ହେଲା ପରେ ମୁଇଁ କାର୍ତ୍ତିକ ବୁଡ଼ମି, ମହାପ୍ରଭୁ ନାମ ଜପ କରମି, ଯେ ମୁଇଁ 60-70 ବର୍ଷ ତ ମରମି, ଠିକ୍ ବୁଢ଼ା ବେଲକେ ମହାପ୍ରଭୁ ନାମ ଜପ କରମି ବୋଲିକିରି ଆମେ ଯେନ୍ ମନୋଭାବ କରବାରଟା, ସେଟା ଗୋଟେ ଭୁଲ। ତ ଏନ୍ତା ବିଷୟକେ ନେଇକିରି ଯେନ୍ଟା କି ମୁଇଁ ଆପଣମାନଙ୍କୁ ବହୁତ ଖୁସି ଦେବାର୍ ଲାଗି ବହୁତ ସେ ଜିନିଷ୍ ଯେତ୍କି ମୁଇଁ ଶିଖିଛେଁ, ଯେତ୍କି ମୁଇଁ ମୋର୍ ଗୁରୁନୁ ଶିଖିଛେଁ କିମ୍ବା ମୋର୍ ଗୁରୁଜନ ମାନଙ୍କରନୁ ଶିଖିଛେଁ, ନିଶ୍ଚିତ ଭାବେ ଆପଣମାନଙ୍କୁ ଆପଣମାନଙ୍କର କାମରେ ଲଗାବେ ସେ ଜିନିଷ୍ ମାନେ ଶିଖିକିରି। ଏନ୍ତା ନି ଭାବବେ ଯେ ଖାଲି ଆପଣ ଶୁନବେ ଆର୍ ସେ ଜିନିଷ୍କେ ପାସରି ଦେବେ, ଇ ଜିନିଷ୍ ନାଇଁ କରବେ। ଯେନ୍ ମାନେ ବି ଭଲସେ ଶୁନବେ, ଭଲସେ ନିଜର ଜୀବନରେ ଲଗାବେ, ଯାର୍ ଫଳରେ କି ମୁଇଁ ଯେନ୍ତା ଇହାଦେ ବଦଲି ଯାଇଛେଁ, ବଦଲି ଯାଇଛେଁ ମାନେ ମୁଇଁ ନିଜେ ନିଜେ ବଦଲି ଯାଇଛେଁ ବୋଲିକିରି ଭାବୁଛେଁ। ମୁଇଁ ବି ଭଗବାନଙ୍କର ପାଖେ ସମର୍ପିତ ଅଛେଁ। ଭଗବାନଙ୍କର ପାଖେ ହିଁ ଦୌଡ଼ି ଅଛି, ଆର୍ ଯେନ୍ ଆଡ଼େ ଟାଣବେ ସେ ଆଡ଼େ ଏକା ଯିମା ଆମେ। ହେନ୍ତା ଯେନ୍ତା ମୁଁ କହୁଥିଲି ଆପଣଙ୍କୁ, ଶେଷ ଜୀବନର ଶେଷ ସମୟକେ ଆମେ ପାସରି ଦେଇକିରି ଆମେ କାଁ କରସୁଁ, ଆମର୍ ଘର୍ ପ୍ଲସ୍ତର ମାରବାର୍ ଅଛେ, ସେଟା କଲର୍ କର୍ମା, ବାବୁକେ ବିହା କର୍ମା ବୋଲିକିରି ଯେନ୍ତା ଚିନ୍ତା କରସୁଁ, ଆମେ ସମସ୍ତେ ହେନ୍ତା ଭଲସେ କେନ୍ତା ମର୍ମା ବୋଲିକିରି କେବେ କେହି ଚିନ୍ତା ନି କରୁ। ତ ସେ ଜିନିଷ୍କେ ବି ଚିନ୍ତା କରବାର୍ କଥା। ହେନ୍ତା ଜିନିଷ୍ ମାନେ, ହେନ୍ତା ବଢ଼ିଆ ବଢ଼ିଆ ଜିନିଷ୍ ମାନେ ଆପଣମାନଙ୍କର ପାଖକେ ନେଇକିରି ଆସ୍ମୁ। ଆଉ ଆପଣମାନେ ନିଶ୍ଚିତ ଭାବେ ଯେନ୍ ମାନେ ଭଲ୍ ପାଉଛନ୍ ଆମର୍ ସାହୁ ଟିଭିକେ ସବସ୍କ୍ରାଇବ୍ କରିକି ଥିବେ। ଆଉ ମୁଇଁ ଯେନ୍ କଥା ଆପଣମାନଙ୍କୁ କହେନି, ଖରାପ ଲାଗଲା, ଭଲ୍ ଲାଗଲା, ନିଶ୍ଚିତ ଭାବେ କମେଣ୍ଟ ମାଧ୍ୟମରେ ଜଣାବେ, ଯାର୍ ଫଳରେ କି ମୁଇଁ ଆଗକେ ଭୁଲ୍ ରାସ୍ତାରେ ଯାଉଛେଁ ବୋଲେ ନିଶ୍ଚିତ ଭାବେ ଭଲ୍ ରାସ୍ତାକେ ଆସବାର୍ ଲାଗି ଚେଷ୍ଟା କରମି। ଆର୍ ଭଲ୍ ରାସ୍ତାରେ ଯାଉଛେଁ ବୋଲେ ଆପଣମାନଙ୍କର ଗୁଟେ ଗୁଟେ ଉତ୍ସାହିତ, ଯେନ୍ଟା କି ମତେ ଭଲ୍ ରାସ୍ତାରେ ଯିବାର୍ ଲାଗି ଆଗକେ ବଢ଼ାବାର୍ ଲାଗି ସହଯୋଗ କରବା। ଇଥର ଲାଗି ଆପଣମାନଙ୍କୁ ଜଣାଲି। ତ ଦର୍ଶକ ବନ୍ଧୁ, ନିହାତି ଆସନ୍ତାକାଲିର ଭିଡ଼ିଓକେ ୱେଟିଂ କରୁନ୍। ଆସନ୍ତାକାଲି ମୁଁ ବହୁତ ବଢ଼ିଆ ଭିଡ଼ିଓ, ବହୁତ ବଢ଼ିଆ ଜାଗାକେ ନେଇକିରି ଆପଣଙ୍କୁ ଯାଉଛେଁ। 4-5 ଦିନ ତକ୍ ତ ପ୍ରଥମ କଥା ଆପଣଙ୍କୁ ଗୋଟେ ଧାର୍ମିକ ସ୍ଥଳକେ ନେଇକିରି ଯାଉଛେଁ, ଯେନ୍ଠାରେ ଆପଣ ଧର୍ମର କାଣା କାଣା ବିଷୟରେ ଆମେ ବି ସେଠାକେ ଯିମା ଆଗକେ, ସେ ବିଷୟରେ ଜାନିପାରମା। ତ ନିଶ୍ଚିତ ଭାବେ ଭିଡ଼ିଓରେ ବନି ରହୁନ୍, ମୋର୍ ଚ୍ୟାନେଲରେ ବନି ରହୁନ୍। ଆଉ ନିଶ୍ଚିତ ଭାବେ ଯେନ୍ ମାନେ ବି ଦେଖୁଛନ୍, ମୋର୍ ଚ୍ୟାନେଲକେ ସେୟାର କରୁନ୍। ସାହୁ ଟିଭି ପ୍ରୋବ୍ଲେମ୍ ଲାଗି ବନ୍ଦ ଥିଲା ଏତେ ଦିନ ତକ୍, ହେତେ ଖାସ୍ ଆପଣଙ୍କୁ ଟାଇମ୍ ଦେଇ ନି ପାରତେ, କିନ୍ତୁ ଇନୁ କଥା ଦଉଛେଁ, ନିଶ୍ଚିତ ଭାବେ ଆପଣମାନଙ୍କୁ ଗୋଟେ ଗୋଟେ ଭିଡ଼ିଓ ଡେଲି ଦେମି। ଯେନ୍ଟା କି ସମସ୍ତଙ୍କର ଜୀବନରେ ଲାଗ୍ବା, ସେନ୍ତା କଥା ମାନେ ଆପଣଙ୍କୁ ନେଇକିରି ଆସ୍ମି। ଏଇଟା ମୋର୍ ଉଦ୍ଦେଶ୍ୟ। ଯେହେତୁ ମୁଇଁ ଭଲ୍ ବାଟ୍କେ ଭଲ୍ କଥା ଦୁଇଟା ଶିଖିଛେଁ, ମାନେ ଆପଣମାନଙ୍କୁ ବି ଭଲ୍ କଥା ଦୁଇଟା ଶିଖାବାର୍ ଲାଗି ଚେଷ୍ଟା କରମି। ଏଇଟା ମୋର୍ କୋସିସ୍, ଏଇଟା ମୋର୍ ଚିନ୍ତାଧାରା। ତ ବେଶୀ ଆପଣଙ୍କର ସାଙ୍ଗେ କିଛି କଥା ହେବାର୍ ନାଇଁନ। ଆସନ୍ତା କାଲିର ଭିଡିଓକୁ ୱେଟିଂ କରିଥାଉନ୍, ବହୁତ ବଢ଼ିଆ ଲାଗ୍ବା। ଶେଷରେ ଆପଣଙ୍କୁ କହେମି, ଜୟ ଶ୍ରୀ ରାମ, ଜୟ ରାଧେ।